ଜୁହାର ଜୁହାର ମୋର୍ ମା ବୁଆ, ଭେ ବହେନ୍, କକା କାକି, ବବା ବଡ଼ି। ଦଶା ଦୋଷ ମୋର୍ କ୍ଷମା କରବ, ତୁମର୍ ପାଦ୍ ତଲେ ପଡୁଛେଁ ହାତ୍ ଯୁଡ଼ି, ପଡୁଛେଁ ହାତ୍ ଯୁଡ଼ି, ପଡୁଛେଁ ହାତ୍ ଯୁଡ଼ି। ମାନଲେ ଦେବତା, ନେହେଲେ ପଖନ୍, ମୁଡ୍ ତଲ୍ କଲେ ଲହଡ଼ା ପାର୍, ଯେଡ଼େ ଲହଡ଼ା ହେଲେ ବି। ଆଉ ଦୁର୍ଗାର୍ ତନୁ ଯେ ଆମେ ତନ୍ତୀ ଜନମ୍, ବୁହିଲା ଗୁରସର୍ ଧାର୍, ବୁହିଲା ଗୁରସର୍ ଧାର୍। ଆଘୋ ମହିଷା ଅସୁର୍ ଯେ ଦଲି ଦଉଥିଲା ଇ ତିନ୍ହି ପୁର୍‌କେ ଛାନି, ଆର୍ ଦେବତା ମନକୁ ଯେ ଗୁହେଁ ଗବରେ ଦଉଥିଲା ଘାଣ୍ଟି ସାନି, ବିଲକୁଲ ଘାଣ୍ଟି ଦଉଥିଲା। ସବୁ ଦେବତା ମାନେ ଏକଜୁଟ ହେଇ କରଲେ ମନେ ବିଚାର, ସବକିରର୍ ଶକ୍ତିକେ ମିଶେଇ କରି ବନାମା ବଡ଼ ଗୁଟେ ହତିଆର। ନେହେଲେ ଆର୍ ମହିଷାକେ ଆମେ ନି ପାରୁନ, ଆମକୁ ସବକୁ ଘାଣ୍ଟି ମାରି ଚାଟି ଦେଲାନ। ହୁମ୍ କୁଣ୍ଡ ଗୁଟେ ବନେଇକରି ସବୁ ଶକ୍ତିକେ ଦେଲେ ଘାଣ୍ଟି। ଦଁ ଦଁ ଜଲି 10 ହାତ ମେଲି ଛତି ଲେଖେ ଗଲେ ଫୁଟି। ଦଁ ଦଁ ଜଲି ବାହାରିଲେ ବୋଲି ଦୁର୍ଗା ନାଁଟା ସାର୍, ଦୁଃଖ ଦଶା ଚଣି ଆଏଲେ ବି ମାଡ଼ି କରି ପାରୁଥିସନ୍ ପାର୍। ହେଲେ ଯେନ୍ତା ବସ୍ତର ପିନ୍ଧେଇ ଦେଲେ ବି ପୁଡ଼ି ହଉଥାଏ ଖାର୍। କାଏଁ ଯେ ବଏଲେ ସେ ଜଲତି ଦୁର୍ଗାକେ ଅଗ୍ନିନୁ ବାହାରିଛନ୍, ଜଲୁଛନ୍, ଆର୍ ଯେନ୍ତା ବସ୍ତର ପିନ୍ଧାଲେ ହେଲେ ଠଁରିତା କେଁ? ହେଲେ ଯେନ୍ତା ବସ୍ତର ପିନ୍ଧେଇ ଦେଲେ ବି ପୁଡ଼ି ହଉଥାଏ ଖାର୍। ଇ ଜଗତର ମା ଯଦିରେ ବି ଅବସ୍ତ୍ରୀ ରହେବେ, ଇଟା ତ ବଡ଼ ବିଚାର। ସବେ କପଡ଼ା ଲତା ପିନ୍ଧମା ଆର୍ ଜଗତର ମା କେନ୍ତା ଅବସ୍ତ୍ରୀ ରହେବେ, ଇଟା ଭୁଲ୍ ଏ। ସବୁ ଦେବତା ମାନେ ତଏତ ମନ୍ଥିନ୍ ଶୂନ୍ୟକେ କଲେ ତୁଷ୍ଟି, ଆର୍ ଶୂନ୍ୟ ବାଣୀ ହେଲା କି ଯେନ୍ତା ସାତ କାଣା ମାଏଟ୍ ଗଲା ଫାଟି। ମଗ୍ ମଗେଇ କରି ବାହାରିଲା ସେନୁ ମାର୍ ଭୋଗ ରାଗ୍। ମଗ୍ ମଗେଇ କରି ବାହାରିଲା ସେନୁ ମାର୍ ଭୋଗ ରାଗ୍। ଜଲତି ଜାଗର ମନ୍ଦାରା ଫୁଲ କଲା ଦହନା ଲିଆ ଯୁଗରର୍ ପାଗ୍। ଆର୍ ଖାଏଲେ ଯେନ୍ତା କି ସେ ଲିଆ ଯୁଗାରକେ ଦୁଇ ଭାଗ ହେଇଗଲା ଶକ୍ତି, ଅଧେ ଶକ୍ତି ଯେ ଗୁପତ ଦୁର୍ଗା ଆର୍ ଅଧେ ଆମର୍ ଭୁଲିଆ ସୃଷ୍ଟି। ଭୁଲିଆ ବୋଲିକରି କହୁଛେଁ ଯେନ୍ଟା କି ଅର୍ଦ୍ଧାଙ୍ଗିନୀ ରୂପ କଲା। ଇ ଭୁଲିଆ ବୋଲିକରି କହୁଛେଁ ଯେନ୍ଟା କି ଅର୍ଦ୍ଧାଙ୍ଗିନୀ ରୂପ କଲା, ଅଧେ ପାର୍ବତୀ ଅଧେ ଶିବ ଏକ୍ ହେଇ ଠିଆ ହେଲା। ଇ ଅଧେ ମାଏକିନିଆ, ଇ ଅଧେ ମୁନୁଷ୍, ଇଟା ତ ହେଲା ମହାନ ମସ୍କୁଲ। ହେଲେ ଏକ୍ ମିଟକା ମାରତେ ମାରତେ ଦୁଇ ଫାଲ ବିଲକୁଲ। ଗୁଟେ ହେଇଗଲା ମାଏକିନିଆ ଟୁକେଲ୍ ଆର୍ ଗୁଟେ ମୁନୁଷ୍ ପିଲା, ଗୁଟେ ହେଇଗଲା ମାଏକିନିଆ ଟୁକେଲ୍ ଆର୍ ଗୁଟେ ମୁନୁଷ୍ ପିଲା। ସେ ଜଲତି ଦୁର୍ଗାକେ ଛି ଦେଲେ କି ଯେନ୍ତା ବଡ଼ା ସୁନ୍ଦର ରୂପଟେ ହେଇଗଲା। ଦେଖିକରି ଇ ଅକଲିଆ କଥା ବ୍ରହ୍ମା ଅକଲ ଗୁଡୁମ୍, ତତାପନା ବସି ବେଦକେ ଧୋଇଲେ, ନାଁ ବାହାର କରାଲେ ମୁଲୁ ଯେ କେଁ ନାଁଟା ଦେମା। ଭୂମିରୁ ଉତ୍ପତ୍ତି ଲିଙ୍ଗ ଶ୍ରୀପତି ଆଭରଣ କଲା ମହତ, ଆଗଲି କରି ଲିଆ ଯୁଗାର ବି ଦେଖିଛୁଁ ଭୁଲିଆ ବୋଲି ନାଁ ଦେମା ତ। ତାର୍ ଅର୍ଥ ଭୂମିରୁ ଉତ୍ପତ୍ତି, ଭୂମିନୁ ଜନମ୍ ହେଇଛନ୍, ଲିଙ୍ଗକେ ଡାବିଛନ୍ ଜଗତ ଜାକିର୍, ତ ସୁନ୍ଦରକେ ଗଢ଼ିଛନ୍, ସେଥିର୍ଲାଗି ଭୂମିରୁ ଉତ୍ପତ୍ତି ଲିଙ୍ଗ ଶ୍ରୀପତି ଆଭରଣ କଲା ମହତ, ଆଗଲି କରି ଲିଆ ଯୁଗାରକେ ଦେଖିଛୁଁ ଭୁଲିଆ ବୋଲି ନାଁ ଦେମା ତ। ଯେ ବିଶ୍ୱକର୍ମା ବଏଲେ ପ୍ରଭୁ ବେଦପତି, ମୁଇଁ ତ ତାକର୍ ହାତେ ଥିମି, ହେଲେ ଭୁଲିଆ ବୃତ୍ତିଟା କହି ଦେଇଥ ଯେ ହେବା ଦିନେ ବଡ଼ ନାମୀ। ଦିନେ ବଡ଼ ନାମୀ ହେବା ଭୁଲିଆ, ତାର୍ ବୃତ୍ତିଟା ମତେ ଟିକେ କହିଦିଅ ଆଜ୍ଞା, ତୁମକୁ ମୁଇଁ ଇନ୍ତି ବିନ୍ତି ହେଇକରି ଅନୁରୋଧ କରୁଛେଁ, ତ ନି କହିଦେବ ବେଲେ ସବୁ କଥା ଇହାଦେ ଇନ ରହିଯିବା। ମୁଇଁ କେନ୍ତା କରି ଜାନିପାରମି ଯେ ତାଙ୍କର୍ ହାତେ ମୁଇଁ ବସ୍ କରିପାରମି? ତ ବ୍ରହ୍ମା ବଏଲେ, ଶୁନ୍ ବାବୁ, ସିରିଲି ସିରିଲି ତଣା ବୁଣନ୍ତେ ପ୍ରଭୁ ପ୍ରଭୁ, ନରିଲା ସିଲିସିଲା କଟାରୀ ଟଣ ଟଣ। କଟରା କ୍ରଣଙ୍କା କ୍ରଣଙ୍କା ଫୁଲକେ ଧାଡ଼ି ଧାଡ଼ି ଗର୍ଜନ ଘଡ଼ଘଡ଼ିକା ଆର୍ ଜଞ୍ଜାଲଟା ମେଇ ପିଲା। ଅର୍ଥାତ୍ ସିରିଲି ସିରିଲି ତଣା ବେଲେ ରୋଲଟେ ଘିଚୁକିବା ପାଇନି ଜୋର ସାଲ ଥିନେ ବୁନୁ। ଯଦିର୍ ବି ତାକ୍ ସର୍ ସାର୍ ସର୍ ସାର୍ କରି ନି ହଉଥିବା, ଚୁପି ଲଟକୁଥିବା ବେଲେ କୁଟକୁଟି ହେଇ ଛିଡ଼ି ଯିବା। ସେଥିର୍ ଲାଗି ସିରିଲି ସିରିଲି ତଣା ଆର୍ ବୁନନ୍ତି ପ୍ରଭୁ ପ୍ରଭୁ। ଯେତେବେଲେ ଆମେ ରସିଟା ଉପର କରିକି ତଲ୍ ଘିଚୁଛୁଁ, ପ୍ର ହଉଛେ, ଆର୍ ଟିକେ ମେତାନ୍ ଉପରକେ ଉଠାଲେ ଯାଇକିରି ଭୂ ହେବା। ଯଦିର୍ ବି ଟିକେ ଉପରକେ ନି ଉଠାମା, ଖାଲି ତଲକେ ଖାଚି ଦେମା ବେଲେ ନରି ଘୁଚି ହେବା ଆର୍ ଆଁଠୁଥିନ୍ ବି ପାଏବା। ସେଥିର୍ ଲାଗି ବୁନନ୍ତି ପ୍ରଭୁ ପ୍ରଭୁ। ନରିଲା ସିଲିସିଲା। ଯେନ୍ତା କି ଗୁଟେ ମୂଷାଟେ ନିର୍ଭୟ ହେଇକରି ଚରୁଥିବା, ଭିରକେ ଦେମା ବେଲେ, ନର୍ଦି କରି ଯିବା ବେଲେ ଇନ ସେନ ପିଟି ହେବା ଦୁଏଲି ଭିତରେ, ତାର୍ ଅଁଟା ବି ଭାଙ୍ଗି ଯାଇପାରେ, ଗ୍ୟାରେଣ୍ଟି ନାଇନ। ତଦ୍ ଭଲିଆ ହେନ୍ତା ଆମେ ଯଦି ସୁରେ ନି ଥିବା, ମଙ୍ଗା ଆମର୍ ତଲ୍ ଉପର୍ ହେଇଯାଇଥିବା ବେଲେ ସେଟା ତ କଲ୍ ଜିନିଷ୍ ଏ। ତ ସେଟା ନରି ଇଆଡ଼େ ସିଆଡ଼େ ଖଡ଼ବାଡ଼ ଖଡ଼ବାଡ଼ କରି ପଡ଼ବା ଯେତେବେଲକେ, ଆର୍ ସଜ୍ ନି ଲାଗେନ, ବୁନ୍ ମେତାନ୍ ନି ଲାଗେନ। ସେଥିର୍ ଲାଗି ନରିଲା ସିଲିସିଲା କଟାରୀ ଟଣ ଟଣ। ଯେନ୍ ଛକି ହେଇକରି କଟାରୀ ଗୁଟେ ଲାଗିଥିସି, ଦୁହି ଧଡ଼ିକେ ଧରିଥିସି, ସେତାର୍ ନାଁ ହଉଛେ କଟାରୀ। ସେଟା ଯଦି ବି ଟାନେ ଟାନେ ନି ଥିବା ବେଲେ ସବୁ ଫେଲ୍ ହେଇଯିବା। କୁଟକୁଟି ହେଇ ସବୁ ଦୁନର୍ ତାକ୍ ଛିଡ଼ିଯିବା, ଦୁନ୍ ବଏଲେ ସେ ଧଡ଼ି। ତ ସେଥିର୍ ଲାଗି କଟାରୀ ଟଣ ଟଣ। କଟରା କଳଡ଼ଙ୍କା କଳଡ଼ଙ୍କା ବଏଲେ ଯେନ୍ ଫୁଲଡୁବି ଗୁଟେ ଥିବା, ସେ ଫୁଲଡୁବିରେ ଗୁଟେ କଟରାଟେ ଲାଗିଥିବା ଲୁହାରଟା, ସେ ଯେତେବେଲେ କି ଦୁହି ଗୁଡ଼େ ମାଡ଼ଲା ବେଲକେ କଡ଼ନ୍ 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 କରି ଘିଚୁଥିବା, ତାର୍ ବଲେ ଯାକିର୍ ଧଡ଼ି ଥିନ୍ ଫୁଲ୍ ଗୁଟା ଗୁଟା ହେଇକରି, ଗୁଟା ଗୁଟା ହେଇକରି ପଡୁଥିବା। ସେଥିର୍ଲାଗି କଟରା କଳଙ୍କା କଳଙ୍କା ଫୁଲକେ ଧାଡ଼ି ଧାଡ଼ି। ଆର୍ ସବୁକେ ମିଶେଇ ଦେଲେ ତାର୍ ଗର୍ଜନଟା ଘଡ଼ଘଡ଼ିକା, ଯେନ୍ଟା ଘଡ଼ଡ଼ ଘାଡ଼ଡ଼ ଘଡ଼ଡ଼ ଘାଡ଼ଡ଼ ଘଡ଼ଡ଼ ଘାଡ଼ଡ଼ ଘଡ଼ଡ଼ ଘାଡ଼ଡ଼ ସେଟା ଲାଗିଥିବା ନା ରାତି ଦିନ। ଯେନ୍ତା ମକରାର୍ ସୂତା ନି ସରେ, ସେନ୍ତା ଭୁଲିଆ କବାର୍ ବି ନି ସରେ। ଆରୁ ଜଞ୍ଜାଲଟା ମେଇ ପିଲା। ତ 2 ବଛରିଆ ଛୁଆ ଗୁଟିକେ ହେଲେ ବି, ଏ ବାବୁ, ହେ କଣା ଖଟ୍ଟେ ବେଟି ଆନ ତ, ହେ ଟୁପୁଲି ଗୁଟେ ବେଟି ଆନ ତ, ସେ ଭାଙ୍ଗଡବାଟେ ଗୁଟେ ବେଟି ଆନ ତ, ଏନ୍ତା ବୋଲିକରି ପାଏନ୍ ଗିଲାସେ ବି ସେ ସହଯୋଗ କରୁଥିବା। ତ ଯେତେବେଲେ ପାଞ୍ଚଟା କବାର୍ କଲା ବେଲକେ ସେ ଛୁଆର୍ ବି ପେଟ୍ ତାମାନେ ପୁସି ନଉଛେ। କାଏଁ ଯେ ବଏଲେ, ନାହେଲେ ହେ ଚାଏର୍ ଆଙ୍ଗୁଲ୍ ଗଲେ ଆମର୍ ଗଲା 10 ଟଙ୍କା, ସେଥିର୍ ଲାଗି ସେ ଛୁଆ ବି ସେ 10 ଟଙ୍କା କମଉଛେ। ଜଞ୍ଜାଲଟା ମେଇ ପିଲାକେ ଲାଗିଛେ। ଛୁଆ ପିଲାର୍ ପେଟ୍ ମାରିକରି ଝନେ ଘିନିଛେ କପଟା ଖଣ୍ଡେ, କପଟା ଯଦି ବଏତର୍ ନି ଯାଏ, ନିଶ୍ୱାସ କାହାକେ ପଡ଼େ। ଆମର୍ ଜାଏତ୍‌କେ, ଆମର୍ ସମାଜକେ ଆମେ ହେନ୍ତା ନି କରୁଁ, କେତେ ଠକମା ଠକି ଠକି କରି। ଆମର୍ ଜାଏତ୍‌କେ, ଆମର୍ ସମାଜକେ ଆମେ ହେନ୍ତା ନି କରୁଁ, ଇ ଅବିବେକ୍ ଯଦି ଆମର୍ ଦିହେଁ ଅଛେ, ଇତାକେ ଆଗ୍ଲି ମାରୁଁ। ଅଲଗା ଲୋକକେ ମାରଲେ କାଏଁଥିନ୍ ଲାଗ୍ବା? ମତେ ଲାଗ୍ସି ଯେ ମୋର୍ ସମାଜ ଦିନେ ବହୁତ ଆଗ୍‌କେ ଯିବା। ମତେ ଲାଗ୍ସି ଯେ ମୋର୍ ସମାଜ ଦିନେ ବହୁତ ଆଗ୍‌କେ ଯିବା, ଆର୍ ନିଜେ ଜାଗା ଘିନି ନିଜର୍ ଗୋଡ଼୍ ଥିନ୍ ଦମ୍ କରି ଠିଆଡ଼୍ ହେବା। ଆଗ୍ଲି ବାସ୍ ପଛେ ଚାଷ୍ କଥା ଥିନ୍ ତ ଅଛେ ରହି, ଆଗ୍ଲି ଯଦି ଚାଷ୍ କରବୁ ଧାନ୍ ଗଦାବୁ କେହିଁ? ନାଇଁ କି ରୁଡ଼େ ଗଦାବୁ କେଁ? ନିଜର୍ ଜାଗା ଥିନ୍ ନିଜେ ଠିଆଡ଼୍ ହେଇ କଲେ ଧରମ୍ ସଭା, ଛାତିକେ ଫୁଲେଇ ଠିଆଡ଼୍ ହେଇଥିମା ଦିସ୍ମା କେଡ଼େ ଶୁଭା। କାଣା ଉନା ଆମର୍ ମନୁଷ୍ ସମାଜେ କାଣା କରି ନି ପାରୁଁ। ଡେହିଁ ପକରାକେ ଛାଡ଼ି ଦେଇକରି ମୁଲୁ ଚେରକେ ଧରୁ। ଗୋଡ଼୍ ହାତ୍ ଚାର୍ଟା ବରକସ୍ ଥିବାର୍ ତକ୍ ଆମର୍ ସବୁ ପୁରି କରି ଅଛେ, ତ ଅଭାବଟା କାଣା ଅଛେ? ବୁଦ୍ଧି ଖଟେଇ କରି ଆଗ୍‌କେ ଯିମା ସବେ ହେଲେ ଏକଜୁଟ୍। ବୁଦ୍ଧି ଖଟେଇ କରି ଆଗ୍‌କେ ଯିମା ସବେ ହେଲେ ଏକଜୁଟ୍। ତିରପଟ ଖରାକେ ବି ଭଲ୍ ବଲସନ୍ ଯେନ୍ତା ଗାଏ ଦାମୁର୍ ଦିରା ଠାନ୍‌କେ ମାରଲେ ଗୋଟ୍। ପଶୁ ଜନମ୍ ହେଇ ନିୟମ୍ ନୀତି ଥିନ୍ ପାଲୁଛନ୍ ଇ ଦୁନିଆ। ମନୁଷ୍ ଜନମ୍ ହେଇ କାଏଁ ହେଲା ଯେ ହେମା ଆମେ କିହ୍ନିଆ। ଛୋଟ୍ ମୁହୁଁ ଥିନ୍ ବଡ଼୍ କଥା ଗୁଟେ କହି ଦଉଛେଁ ମୁଇଁ, ଦୋଷ୍ ହେଇଥିଲେ କ୍ଷମା କରବ ଆହେ ମୋର୍ ସମାଜ ଭେଇ। ଆର୍ ଗୁଟେ କଥା, ଆମର୍ ସମାଜେ ଲାଗ୍ସି ବଡ଼ ଠେଙ୍ଗରିଆ, ହିଆ ହେର୍ ଦେସନ୍ ବୁଢ଼ା ବୁଢ଼ୀ ମାନେ, ଦେଖିକୁରି ଠାଡ଼ଖିଆ, ଇ ଦେଖିକୁରି ଠାଡ଼ଖିଆ। କେନ ଥିଲା ଯେ ବଫେଇ ସିଷ୍ଟମ ଏଲା ଆମକୁ ମାଡ଼ି, ଆର୍ ଖାଏଲା ବେଲକେ ଟଲମଲେଇ ହାତ୍, ଇ ଖଲି ବି ଯାଉଛେ ପଡ଼ି। ହାତେ ନେନ ଶକ୍ତି ଆମର ବୁହିବାର୍ ଲାଗି ଖଲି, ହାତେ ନେନ ଶକ୍ତି ଆମର ବୁହିବାର୍ ଲାଗି ଖଲି, କାଏଁ ଯେ ମହାପ୍ରଭୁ ଏଡ଼କି ଦୁଃଖଟେ ଦଉଛୁ ଆମକୁ ପେଲି। ଘରର୍ ବୁଢ଼ା ବୁଢ଼ୀ ବସିକରି ଦୁହେଁ କରୁଛନ୍ ମନେ ଭାଲ୍ନି, ଆର୍ ଏଡ଼େ ଅବସ୍ଥା ଇ ବଫେଇ ସିଷ୍ଟମ କାହିଁ ମୋର୍ ପୁଅର୍ କଥା ମାନ୍ଲି। ଇ ଭଗବାନ ସମାନ ଆମର୍ ଲୋକଜନ୍ ଡାକିଛୁଁ କେଡ଼େ ହକେ, ଆର୍ କୁକୁର୍ ଲେଖେ ଠାନ୍‌କେ ସାନି ଦଉଛୁଁ ଖାଏବାକେ। ସବୁ ଗୁଟେ ଠାନେ ସନା ଗମନା। ଇତାର ଏଠା ସେତାର ଏଠା ହଉଛେ ସନା ଗନା, ଇତାର ଏଠା ସେତାର ଏଠା ହଉଛେ ସନା ଗନା, ଆର୍ ସବକିରର୍ ମନେ ଦୁଃଖ ରହୁଛେ ନି ପଡ଼ବାର୍ ଜନା। ନିଜର୍ ମେହେଜି ତ ଜଞ୍ଚେ ଜଞ୍ଚେ କରି ଖୁଆଲେ ମନୁଷ୍ ନି ଖାଏବାର୍, ଆର୍ ହିଆଡ଼େ ବନ୍ନି ଦେଇଦେବାର୍, ଇଆଡ଼େ ଆସିକରି ଦିଅ ବୁଆ, ଦିଅ ବୁଆ ବଏଲେ ସେଟାକେ ତାର୍ ହୁର୍ଦ ଥିନ୍ ପସଲେ ତ ସେ ମାଗିକରି ଫିର୍ ଖାଏସି, ତାର୍ କର୍ମେ ଲେଖା ହେଇଥିଲେ ତ। ମୁଇଁ ନି ଯାଏଁ ବିହା ଭୁଜି ଖେଇ, ତୁଇ ଯିବୁ ବେଲେ ଯାରେ ବୁଢ଼ୀ। ମୁଇଁ ନି ଯାଏଁ ବିହା ଭୁଜି ଖେଇ, ତୁଇ ଯିବୁ ବେଲେ ଯାରେ ବୁଢ଼ୀ। ଇ ଭିଡ଼ର୍ ଗହଲେ କେନ୍ ତରେ ବସିଥିଲେ ବି ମାଡ଼ି ଦେବେ ଖଲି। ଠେଲା ପେଲା ହେଲେ ତ ବାଧ୍ୟ ମାଡ଼ି ଦେବେ। ଇ ଭିଡ଼ର୍ ଗହଲେ କେନ୍ ତରେ ବସିକରି ଖାଏଲେ ବି ମାଡ଼ି ଦଉଥିବେ ଖଲି। ଦେଖ୍ ତ ରେ ବୁଢ଼ୀ, ଇ ଆମର୍ ଲୋକଜନ୍ ଖଉଛନ୍ ଛିନି ମାଙ୍ଗି, ଆର୍ ପିତୃର୍ ଋଣଟା ଲାଗ୍ଲା ନିଶ୍ଚେ, ଇନୁ ନି ପାରୁଁ ଭାଗି, ଇନୁ ନି ପାରୁଁ ଭାଗି। କାଏଁ ଯେ ବଏଲେ ଆମେ ସବକର୍ ଘରେ ଖେଇକରି ଆଇଛୁଁ, ଏସ୍‌ରେ ବସିକରି ଆନନ୍ଦ ମନେ ଆମର୍ ମନ୍‌କେ ରୁଚିକର କରି କରି, ଆର୍ ଆମେ କୁକୁର୍ ମେଦାନ ଖାଏବାର୍‌କେ ଦଉଛୁଁ, ଆମର୍ ଘରକେ ଆସିକରି ମାଙ୍ଗି ମାଙ୍ଗି ଖଉଛନ୍, ଇନୁ ଆର୍ ତରି ଯିମା କାଁ ବୋଲି ବୁଢ଼ା କହୁଛେ। କେଡ଼େ ବଢ଼ିଆ ଶୁଭୁଥିଲା ଗୋ ଢୋଲ୍ ନିଶାନ ତାସା, କେଡ଼େ ବଢ଼ିଆ ଶୁଭୁଥିଲା ଗୋ ଢୋଲ୍ ନିଶାନ ତାସା, କେନ ଥିଲା ଯେ ଛପଲି ଏଲାଇ ଦୁଲଦୁଲି ବଲବାର ଭାଷା, କେନ ଥିଲା ଯେ ଛପଲି ଏଲାଇ ଦୁଲଦୁଲି ବଲବାର ଭାଷା। ରୁଗଡ଼ିଆ ପଥରିଆ ଗାଁ ହେଇଥିଲେ ତ କିଛି ଫରକ ନି ପଡ଼େ, ରୁଗଡ଼ିଆ ପଥରିଆ ଗାଁ ହେଇଥିଲେ ତ କିଛି ଫରକ ନି ପଡ଼େ, ଦଲଖା ଏରିଆ ଗାଁ ହେଇଥିଲେ ଘର୍ ବି ଫାଟି ପାରେ। ଦଲଖା ଏରିଆ ଯଦି ଗାଁ ହେଇଥିବା, ଘର୍ ବି ଫାଟିଯିବା। ପୁଅର୍ କଥା ମାନିକରି ଆମେ ଦୁହେଁ କରିଦେଲାଁ ଭୁଲ୍, ଆଗ୍‌କେ ଯେତେ ବିହା କର୍ମା ଏନ୍ତା ନି କରୁଁ ବିଲକୁଲ୍। ଇ ପୁଅର୍ କଥା ମାନିକରି ଆମେ ଦୁହେଁ କରିଦେଲାଁ ଭୁଲ୍। ଆଗକେ ଯେତେ ବିହା କର୍ମା, ଏନ୍ତା ଆର୍ ନି କରୁଁ ବିଲକୁଲ୍। ନାତି ନାତେଁ ସବକୁ ଡକେବ ରାମା ନୂଆ ନୀତି, ଆର୍ 100 ପ୍ରକାରର୍ ଦୁକାନ ଲଗାମା, ଆର୍ ବସେଇ ଖୁଆମା ଭାତି। ବସେଇକରି ଯଦି ଖାଏବାକେ ଦେମା, ସବକୁ ଲାଗ୍ବା ପରଛା, ଯେତେ ପଏସା ପତର୍ ସରିଥିଲେ ବି ତା ଟିଖେ ନି ବାଧେ ଖର୍ଚ୍ଚା। ବିହାର୍ ଆଘ ଯଦି ପିନ୍ଧାନି କଲେ ବଡ଼ା ଅସୁବିଧା ହେସି। ଇ ବିହାର୍ ଆଘ ଯଦି ପିନ୍ଧାନି କଲେ ବଡ଼ା ଅସୁବିଧା ହେସି, ହବଡ଼ି ନି ପାରେ ବିହା ଦିନ ଆର୍ ଟୁକେଲ୍ ବି ଭାଗି ଯାଏସି। ସରିଗଲା ଦୁହି ବୁଢ଼ା ବୁଢ଼ୀକର ଭାଲ୍ ନି କଲେ ଯେତେ, ସରିଗଲା ଦୁହି ବୁଢ଼ା ବୁଢ଼ୀକର ଭାଲ୍ ନି କଲେ ଯେତେ, ତାକର କଥାକେ ବୁଝବାର୍ ଲାଗି କିହେ ବି ନେଇ ନ ସତେ। ଆହେ ପ୍ରଭୁ ଶୂନ୍ୟବାସୀ ତୁମେ ତ ବୁଝି ପାରବ, ମୋର୍ ସମାଜକେ ସଦ୍ ବାଟ୍ ଦେଇ ହୁର୍ଦେ ଆସି ବସବ। ଆହେ ପ୍ରଭୁ ଶୂନ୍ୟବାସୀ ତୁମେ ତ ଜାନି ପାରବ, ମୋର୍ ସମାଜକେ ସଦ୍ ବାଟ୍ ଦେଇ ହୁର୍ଦେ ଆସି ବସବ। ମୁଇଁ ପୀତବାସ କିଛୁ ନି ଜାନିନ୍ ଯେ ତ କହୁଛେଁ ଇନୁ ସେନୁ, ମୁଇଁ ପୀତବାସ କିଛୁ ନି ଜାନିନ୍ ଯେ ତ କହୁଛେଁ ଇନୁ ସେନୁ, ହେ ଦୋଷଟା ମୋର୍ ନିଶ୍ଚେ ହେଇଥିବା, ଗାଲି ଦଉଥିବ ମନୁ, ଗାଲି ଦଉଥିବ ମନୁ, ଗାଲି ଦଉଥିବ ମନୁ।